ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଇହାଛିନି ଟାଇମ୍ ହେଲାନ, 10 ବାଜିଲାନ, ଆଉ ଛୁଆମାନେ ଖାଇ ସାରିଲେନ। ଆଉ ଇଟା ଦେଖୁନ୍, ମୋର୍ ଖାନା ହଉଛେ, ଯେନ୍ଟା କି ପାତଲଘଣ୍ଟା, ଧନିଆ ପତର୍ ଆଉ ଲେସୁନ୍ ଦୁଇ ଖୋଲ୍ ଆନିଛେଁ ମୁଇଁ। ଆଉ ଇଟା ମୋର୍ ବାସି ପଖାଲ୍, ଇଟା ମୋର୍ ଖାନା ଇହାଛିନି ନାସ୍ତା। ତ ଇଟା ମୁଇଁ ଖାଏମି। ତ ଇଟା ମୋର୍ ଚିଟକା ପୁରା ରେଡି ହେଇଗଲାନ। ଆଉ ଇଟା ମୋର୍ ମୁହୁଁ ଦେଖିକରି ଜାନି ପାରୁଥିବେ, ଇଟା ମୋର୍ ସାନ ଛୁଆକେ ଡାକୁଛେଁ, ଆ ଖାଏମା ବୋଲିକରି। ସେ ନାଇଁ କାଏଁ ଛୁଟି ହେଲେ ବିଲକୁଲ ଖାଏବାର୍କେ ମନ୍ ନାଇଁ କରେ, ଖାଲି ବରା ଆଉ ଭୁଜାକେ ଚିଟକି ଦେବା, ଖାଇଦେବା ଆର୍ ପଲାବା। ତ ଇଟା ମୁଇଁ ତାହାକେ ସବୁ ଜିନିଷ୍ ରେଡି କରିଛେଁ। ବାକି ରହିଗଲା ମୂଲା ଗୁଟେ, ବାକି ମୂଲା ବହୁତ୍ ରାଗ୍ କରୁଛେ, ତ ହେଥିର୍ ଲାଗି ନାଇଁ ଆନି। ଆର୍ ଯେନ୍ ମୂଲା ରାଗ୍ ନାଇଁ କରୁଥାଏ କିନା, ସେ ମୂଲା ଖାଏବାର୍କେ ଭଲ୍ ଲାଗ୍ସି। ଆଉ ଆମର୍ ଭାତ୍ ନାଇଁ କାଏଁ ପୁରା ଟେଷ୍ଟି ଏ, ବାସି ପଖାଲ୍। ଆଉ କେତେ ଲୋକ୍ କହେସନ୍ ନାଇଁ କାଏଁ, ପାଇ ଅଧେ ଚାଉଲ୍ ରାନ୍ଧଲେ ଭଲ୍ ନାଇଁ ଲାଗେ ବୋଲସନ୍, ତ ହେଟା ଭଲ୍ ନାଇଁ ଲାଗେ ହେତେ। ଇଟା ଯେନ୍ତା ବହୁତ୍ ବଢ଼ିଆ ଲାଗ୍ବା, ପୁରା ଟେଷ୍ଟି ଏ ଆମର୍ ଭାତ୍। ତ ଦେଖୁନ୍, ଆମର୍ କାଣା, ଯେନ୍ମାନେ ବେଶୀ ରନ୍ଧା ହଉଛେ ନାଇଁ କାଏଁ, ତାଙ୍କର୍ ଭାତ୍ ଯେନ୍ତା କଲେ ବି ଟିକେ ଖଟା ଲାଗିକରି ନାଇଁ କାଏଁ ବହୁତ୍ ବଢ଼ିଆ ଲାଗ୍ସି। ଆଉ ଇଟା ଦେଖୁନ୍, ସେ ଖାଇଦେଲା ଦୁଇ ଚାର୍ ଗର୍ସା, ତାପରେ ପଲାଲା। ଦେଖୁନ୍, ତାର୍ ବରା ବି ଥୁଇ ଦେଇଛେ। ବାକି ମତେ ନାଇଁ କାଏଁ ବାସି ଭାତେ ବରା ପକଡ଼ି ଖାଇଲେ ବି ଭଲ୍ ନାଇଁ ଲାଗେ। ତ ମୁଇଁ ଖାଲି ପାତଲଘଣ୍ଟା ଘୁଣ୍ଟି, ବରି ବୁରା, ମୂଲା ମୁଲି ଭାଜି ଦେସି। ହେଲାନ, 12:15 ହେଲାନ। ଆଉ ଆମେ ଇଟା ବାହାରିଛୁଁ ଗୁଟେ ଗଙ୍ଗା ଭୁଜିକେ। ଆଉ ରନ୍ଧା ବଢ଼ା ଅଧା ତିଆର୍ ସରଲାନ ବି, ଖାଲି ତରକାରୀଟା ରାନ୍ଧବାର୍ ବାକି ଅଛେ। ଆଉ ମିଲ୍କି ହେନ୍ତା ଜର୍ ଆଉଥିଲା, ଟିକେ ଛାଡ଼ଲାନ, ତ ତାର୍ ଲାଗି ଇଟା ଖିଚଡ଼ି ବସାଇଛେ, ସେ ଖାଏବା। ଆଉ ସାଧା ଭାତ୍ କାଲି ଖୁଆଲା କି କାଁ ବଏଲା ଜାନିଛ? ଭାତ୍ ମା, ଭାତ୍ ଟେଷ୍ଟି ନାଇଁନ ବୋଲୁଥାଏ। ଟିକେ ଟୁଣକେ ନାଇଁ ଭଲ୍ ଲାଗ୍ବା ତାର୍, ସିଠା ସିଠା ଲାଗୁଛେ କେନ୍ସି, ତ ହେଥିର୍ ଲାଗି ହେନ୍ତା ବୋଲୁଥିଲା। ତ ଆମେ ଇଟା ବାହାରି ପଡଲୁନ, ଆଉ ମୋର୍ ପୁତୁରା ବି ଯିବେ। ତ ଭାବିଥିନୁ କିଏ କିଏ ଯିବେ କାଁ ବୋଲିକରି, ଯେନ୍ତା ମୋର୍ ଜେଠନ୍ ଘରେ କିଏ କିଏ ହେନ୍ତା ଯିବେ କାଁ ବୋଲୁଥିନୁ, ବାକି ସେମାନେ ନାଇଁ ଜାନନ କାଁ, ସେ ଟାଇମ୍ ଏତେ ହେଲାନ ଆଉ ନାଇଁ ଯାନ୍। ଆଉ ଆମେ ଏଇଟା ଯାଏସୁଁ, ଟିକେ ଭେଟ୍ ଘାଟ୍ ହେଇକରି ପଲେଇ ଆସ୍ମୁ। ଆଉ ସେ ବିହାଘର୍ ମାନକୁ ନାଇଁ ଗଲେ ପଛେ ନାଇଁ, ବାକି ଏନ୍ତା ମାନକୁ ଯିବାର୍ କଥା, ଏନ୍ତା ଗଙ୍ଗା ଭୁଜି, ମଲା ମିଚିଟିଆ ଯିବାର୍ କଥା, ଟିକେ ଭେଟ୍ ହେଇକରି ଆସ୍ବାର୍ ଅଛେ। ଚାଲୁନ୍, ଆମେ ବାହାରି ପଡଲୁନ ଏଇଟା। ଏଇଟା ତ ଆମେ ତ ନାଇଁ କରୁଁ, ସମସ୍ତେ କରୁଥିବେ। ତ ପ୍ରଥମା ଅଷ୍ଟମୀ ଉପଲକ୍ଷେ ଆପଣମାନଙ୍କୁ ସମସ୍ତଙ୍କୁ ଅନେକ ଅନେକ ଶୁଭେଚ୍ଛା ଆଉ ଶୁଭକାମନା। ତ ଚାଲୁନ୍, ଆମେ ନାଇଁ କଲେ ବି ନାଇଁ, ଆମର୍ ନିକେ ପିଠାମଣା ପହଞ୍ଚି ଆଏସି। ଭିଡିଓଟା କଣ୍ଟିନ୍ୟୁ କରୁଥାନ୍। ଯାହା କିଛି ହେବା ସେୟାର କରମି, ନାଇଁ ହେଲେ ଆସ୍ଲେ ଘରକେ ଦେଖମା। ତ ଇଟା ଦେଖୁନ୍, ଆମେ ବାହାରି ପଡଲୁନ ଗଙ୍ଗା ଭୁଜିକେ। ଆଉ ଏତେ ହାବା ମାରୁଛେ ନାଇଁ କହନ, ବହୁତ ଜୋରସେ ହାବା ମାରୁଛେ, ଥଣ୍ଡା ବି ହଉଛେ, ବାକି ନାଇଁ କଲେ ନାଇଁ ଚଲେ। ତ ଆମେ ଇଟା ପଲେଇ ଆସ୍ଲୁ ଆଉ ବଲାଙ୍ଗୀର ଛାଡଲୁନ। ଦେଖି ପାରୁଥିବେ ଦୁହି ସାଇଡ୍‌କେ ଇଟା ଗାଁର ଭିଉ ମାନେ, ଆଉ ଗାଁର ଭିଉକେ ପଲେଇ ଆସ୍ଲେ ନାଇଁ କାଏଁ ଗାଡ଼ି ମଟର ଦେଖବାର୍‌କେ ବି ଆଉ ନାଇଁ ମିଲେନ। ତ ଦୁହି ସାଇଡ୍ ଧାନ୍ ମାନେ ପଡ଼ିଛେ ପେଟା ମାନେ, ଆଉ ଏନ୍ତା ବର୍ଷା ପାଗରେ ନାଇଁ କାଏଁ ସେମାନେ ପୁରା ଲାଗି ତଡ଼ି କରି ତାଙ୍କର୍ ଧାନ୍‌କେ ତାମାନେ ଉଠଉଛନ୍। ଆଉ ପେଟା ପଡ଼ିଥିଲେ ନାଇଁ କାଏଁ ଫେର୍ ପାଏନ୍ ରହିକରି ଡୁଲେଲେ ଖାନ୍ ଫେର୍ ଗଜା ହେଇଦେବା। ତ ଇଫାଲେ ତ ଗୁଟେ ଖେଡ଼ନ ଚାଷ୍ ହଉଛେ, ଦୁଇ ଖେଡ଼ିଆ ଚାଷ୍ ନାଇଁ ହେସି। ତ ଇ ଥରେ ନ ଯାହା ଧାନ୍‌କେ ସେମାନେ ଅମଲ୍ କରି ପାରବେ। ଆଉ ଦେଖୁନ୍, ପୁରା ଛିନା ହେଇଛେ ରାସ୍ତାଟା, ଆଉ ଟାଇମ୍ ବି ହେଇଗଲାନ କିନି, 12, 1 ପାଖାପାଖି ହେଇଗଲାନ। ତ ଇଟା ଦେଖୁନ୍, ଆମେ ପହଞ୍ଚି ପରଲୁନ ପଥର୍ଲାକେ। ଆଉ ଦେଖୁନ୍, ତାଙ୍କର୍ ଘରେ କେତେ ହଂସ ଅଛନ୍ ଯେ, ତ ବହୁତ ସୁନ୍ଦର୍ ଦିଶୁଛନ୍ ହଂସ ମାନେ, 13-14ଟା ହଂସ ଅଛନ୍। ତ ଇଟା ଦେଖୁନ୍, ଭଟାକେ ପଲାବି ବୋଲି ନାଇଁ କାଏଁ ଗେଟ୍ ଦେଇଥିଲେ ନାନୀ, ବାକି ତାର୍ ବେଙ୍କେ କାଣା ଗୁଟେଟା ଲାଗିଛେ, ତ ଇଟା ଛଡଉଛନ୍। ଆଉ ବେଙ୍କରେ ଆର୍ ଗୋଡ଼ରେ ନାଇଁ କାଏଁ ବହୁତ୍ ଟି ଜିନିଷ୍ ଲାଗ୍ସି, ଯେନ୍ଟା କି ସୂତା ସୁତି ହେନ୍ତାଟା ମାନେ। ଆଉ ଦେଖୁନ୍, କେଡ଼େଟେ ଡାଲାରେ ପାଏନ୍ ଦିଆ ହେଇଛେ ତସଲାରେ, ସେମାନେ ଇଟା ପିଉଛନ୍ ଆଉ ଖାଇକରି ଅଛନ୍। ତ ନାନୀ କହୁଥିଲେ କି ବିକିଦେଲୁନ ରେ ବୋଲିକରି, ତ ଇଟା ସବୁ ବିକିଦେଲୁନ। ମୁଇଁ ତ ନାଇଁ ବିକ, କେତେ ସୁନ୍ଦର୍ ଦିଶୁଛନ୍ ବୋଲୁଥିଲି, ହେଲେ କାଁ କରବ, ଇମାନଙ୍କୁ ରଖି ନାଇଁ ପାରୁଁ ବୋଲୁଛନ୍, ଏମାନଙ୍କୁ ଖାଇବାର୍‌କେ ବି ଦିଆ ପଡୁଛେ ନା। ବାକି ଇଠାନେ ଟିକେ ଭଟାରେ ବୁଲୁଛନ୍। ଆମର୍ ହଂସ ମାନେ କାଣା ହଉଛେ କି ଭିତରେ ପୁରା ରହି ଯାଉଛନ୍ କିନି, ତ ବେଶୀ ଟିକେ ଖାଇବାର୍‌କେ ଦିଆ ପଡୁଛେ ଇମାନଙ୍କୁ। ହେଲେ 14ଟା ବେଲକେ କମ୍ ଖାଇବେ କେଁ, ଦୁଇ ଅଡ଼ାର ଚାଉଲର ଭାତ୍ ସେମାନେ ଖାଉଛନ୍। ତ ହେଥିର୍ ଲାଗି ବି ସେମାନେ, ଆଉ ସେମାନେ ଅରୁଆ ଭାତ୍ ଡେଲି ଖାଏସନ୍, ତ କେତେ ଫେର୍ ତାଙ୍କର୍ ଲାଗି ଫେର୍ ଉଷୁନା ରନ୍ଧା ହେଇକରି ଫେର୍ ଦିଆ ହଉଛେ ରେ, ବହୁତ୍ ହଇରାଣ ହେବାର୍‌କେ ହଉଛେ, ହେଥିର୍ ଲାଗି ବିକିଦେମିନ ବୋଲଛନ୍। ତ ଦେଖୁନ୍, କେଡ଼େ ସୁନ୍ଦର୍ ଦିଶୁଛେ ଯେ, ଆଉ ବହୁତ୍ ବଢ଼ିଆ ଲାଗ୍ଲା। ଆସିକରି ଭଲ୍ ଲାଗ୍ସି ଇନ୍‌କେ, ସମସ୍ତେ ଚିହ୍ନା ଜନା ଆଉ ସମସ୍ତେ ସମ୍ମାନ ବି ଦେସନ୍, ଯେନ୍ତା ପଚରା ଉଚରା ସମସ୍ତେ କରସନ୍। ଆଉ ଯେନ୍‌କେ ନାଇଁ କାଏଁ ପଚରା ଉଚରା ନାଇଁ କରୁଥିବେ, ହେନ୍‌କେ ବି ଯାଇକରି ବି କିଛି ଲାଭ୍ ନାଇଁ। ଦେଖୁନ୍, ପଚରଉ ନାଇଁ ଥିବେ କି ଆସ୍ଲ ଗଲ ନାଇଁ ବୋଲୁଥିବେ। ବାକି ଇନ୍‌କେ ଆସ୍ଲେ ନାଇଁ କାଏଁ ତାର୍ ବାପାକେ ଚିହ୍ନି କରି ସମସ୍ତେ ଯାକର୍ ପଚରାସନ୍ ଆଉ ସମସ୍ତେ ଜୁହାର୍ ମୁଡ଼ିଆ କରୁଥିସନ୍। ଯିବାର୍ ତକ୍ ତାଙ୍କର୍ ଜୁହାର୍ ମୁଡ଼ିଆ ନାଇଁ ସରେ, ଯେତେ ବି ଟୁକେଲ୍ ଆସିଥିସନ୍। ଆଉ ଇଟା ଦେଖୁନ୍, କେତେ କାଣା କି ତୁଲସୀ ଗଛ୍, ଆଉ ଏଟା ମାଖନ୍ ଛୋଟ୍ ଛୋଟ୍ ହେଇଛେ ରେ, ନାଇଁ ହେଲା ଇଥର ବୋଲଥନ୍। ଆଉ ଗୁଟେ ଗଛେ ଦେଖୁନ୍ କେତେ ଫୁଲ୍ ପୁରା ପେକ୍ ହେଇଛେ। ଆଉ ବୃନ୍ଦାବନ ବାଗି ନାଇଁ କେଁ, ପୁରା ତୁଲସୀ ଗୁରେ ପେକ୍ ହେଇଛେ। ତ ତୁଲସୀ ପତର୍ କାଟି ମୁଇଁ ନାନୀକେ ନେମି ଆଜି, କାଏଁ ଦିନ ଯେ ବୋଲଛନ୍। ତ ସେମାନେ ହେଟା କହୁଛନ୍ କି ସୋମବାରଟା ଆଜି ନେବୁ ବୋଲଛନ୍। ଆଉ ଗୁଟେ ଦେଖୁନ୍ ହାଇବ୍ରିଡ୍ ଗଛଟେ, ମାୟା ଗଛ୍, ତ ଯେନ୍ଟା କି ପୁରା ତଲୁ ମାୟା ଫଲିଛେ, ଘିନି ଆନିଛନ୍ ଏଇଟା ମାୟା ଗଛଟେ, ତ ତଲୁ ହେଥିର୍ ଲାଗି ଫଲିଛେ ବୋଲଛନ୍। ଆଉ ଏଇଟା ଦେଖୁନ୍ ସୀତା ବଢ଼ଲର ଗଛଟିରେ। ତ ଚାଲୁନ୍ ନା ଖୁଆ ପିଆ କରି ଯାଅ ତୁମେ, 2 ବାଜଲାନ ବୋଲଛନ୍, ଇନକେ ଆମେ ଆସ୍ଲା କି 2 ବାଜଲା। ଆଉ ଇଟା ସେ ଝିଆରୀ ଆଇଛନ୍ କିନି, ତ ନେବେ ସେମାନେ ବି, ତ ତାଙ୍କର୍ ଲାଗି ଇଟା କରାହଉଛେ, ପୁରୀ କରାହଉଛେ, ତ ତାଙ୍କର୍ ନାନା ହେଟା ବେଲୁଛନ୍। ତ ଚାଲୁନ୍ ଆମେ ଖାଇ ବାହାରଲୁଁ। ତ ଇଟା ଦେଖୁନ୍ ଆମେ ପଲେଇ ଆସ୍ଲୁନ ଭଟାକି, ଯେନେ ଖାଇବାର୍ କେ ଦଉଛନ୍ ହେନ୍କେ ଯିମୁ। ତ ସେ ଖୋଲାରେ ଖାଇବାର୍ କେ ଦଉଛନ୍, ବାକି ଟିକେ ଦୁରିଆ ବୋଲ ତ, ବାକି ରାସ୍ତାଟା କେତେ ଖାଲ୍ ଢିପ୍ ଯେ ନାଇଁ କହନ। ଇ ରାସ୍ତା ସବୁଦିନ ଏକା ହେନ୍ତା। ତାଙ୍କର୍ ବିହା ବେଲେ ଆସିଥିଲୁ ଯେ, ତାଙ୍କର୍ ଦାଦା ଖରାପ୍ ହେଲେ ଯେ ଆସିଥିଲୁ ଯେ ନାଇଁ କେଁ, ହେନ୍ତା ହେଇଥିଲାନ ରାସ୍ତା। ବାକି ଇଆଡ଼େ ଯେନ୍ ଧାନ୍ ଅଛେ ନାଇଁ କେଁ, ସେ ଧାନ୍ ପୁରା ଖପି ଗଲାନ। ଆଉ କେଭେ କାଟ୍ବେ କିଜାନେ, ପୁରା ଖପି ଗଲାନ, ଧାନ୍ ପଡ଼ି ଗଲାନ। ଆଉ ଦେଖୁନ୍ କେତେଟି ଖଜୁର୍ ବୁରେ ବି ଅଛେ। ତ ଚାଲୁନ୍, ଆଉ ଏଇଟା ଦେଖୁନ୍ ଆମେ ବସି ଗଲୁନ, କିହେ ବି ନା ଆସିଥେ, ଆମେ ତିନି ଜଣ ଆସିକରି ନାଇଁ କେଁ ବସି ଯାଇଛୁଁ। ଇଟା ଦେଖୁନ୍ ସେ ମାମା, ଆଉ ମାମା ଘରେ ମେଲି, ମୁଇଁ ବି, ଆମର୍ ମା ଘରେ ବି ମେଲି କିନି। ତ ମତେ କହେସନ୍ କି ତୁଇ ଇମାନଙ୍କୁ ଦେଢ଼ସୁର୍ ବୋଲି ବାଟ୍ ନାଇଁ ଦେବୁ, ଆଉ ଇନେ ଦଦା, କକା, ଦଦା ବଲବୁ ବଲସନ୍। ଆଉ ତୁଇ ଆମର୍ ଝି ହେଲୁ, ତ ଦାଦା ବଲବୁ, ଆଉ ଇନୁ ଦେଢ଼ସୁର୍ ବୋଲିକି ନାଇଁ ମାନବୁ ବଲସନ୍। ତ ଚାଲୁନ୍ ଆମେ ଖାଇ ଖୁଆ କରି ଇଟା ପଲେଇ ଆସ୍ଲୁ। ଆଉ ଘରକେ ଆସ୍ଲା କେ ମୁଇଁ ଜରିଟେ ମାଗିକରି ଇଟା ତୁଲସୀ ପତର୍ ତୁଲବୁ ବୋଲୁଥିଲୁ ରେ, ତୁଲ ବୋଇଲେ ତ ନାନୀ ଏଟା ମୁଇଁ ତୁଲୁଛେଁ ତୁଲସୀ ପତର୍ ଗୁଡ଼ା ଦୁ। ଆଉ ହଂସ ମାନେ ଦେଖୁନ୍ କେତେ ରଡୁଛନ୍ ନାଇଁ କହନ। ତ ତୁଲସୀ ପତର୍ ଗୁଡ଼ା ଦୁ ନେଲେ ନାଇଁ କେଁ ଘରେ ପୂଜା ପାଠ୍ ବି କରି ହେବା। ଆଉ ଗାଁ ମାନକୁ ବେଶୀ ତୁଲସୀ ପତର୍, ମୁଇଁ ତ ଅଡ଼ା କଷା ଗଲେ ବି ତୁଲସୀ ପତର୍ ଧରି ଆଏସି ଆର୍ ଫୁଲ୍। ମୋର୍ ମା ତୁଲସୀ ପତର୍ ଆର୍ ଫୁଲ୍ ନେବୁ ଗାରେ ନୁନି ବଲବା, ତ ଆରା ଧରି ଆଏସୁଁ। ତ ଏଇଟା ମୋର୍ ପୁତୁରାକେ ନାଇଁ କେଁ ଝନେ ଆଇଛନ୍ ତ ପାଖେ, ଆମେ ବଟେଇ ଦେମୁ ତାହାଙ୍କୁ, ଆମେ ଦୁଇ ଜଣ ପଲାମୁ ଟିକେ ଜଲ୍ଦି କରି ଗଲେ ଯାକି। ଆର୍ କାଣା ଦେଖୁନ୍ 5 ବଜେ ଥଣ୍ଡା ବି ହଉଛେ, ତାପରେ ବର୍ଷା ବି ପଲେଇ ଆସ୍ବା। ତ ହେନ୍ତା ଆଉ ଏଇଟା ଟିକେ କଥାବାର୍ତ୍ତା ହେଇକରି ନାଇଁ କେଁ ଜଲ୍ଦି ଆମେ ବାହାରି ପଡ୍ଲୁନ। ତ ଠିକ୍ ହେଲା ବୋଲଛନ୍, ନାନୀ ଆଇଛ ଯେ ଠିକ୍ ହେଲା ରେ, ଟିକେ ଭେଟ୍ ଘାଟ୍ ପଡ଼ିକରି ଗଲ, ସେ ବିହା ବରପନ୍କେ ପଛେ ନା ଆସ୍ଲେ ନାଇଁ ଆସ୍ବ ବୋଲଛନ୍। ଆଉ ଏଇଟା କଥା ହେଇ ଆମେ ତୁଲୁଛୁଁ। ଆଉ ଦେଖୁନ୍ ସମସ୍ତେ ଗୁଟେ ଠାନେ ଗଦା ହେଇ ଦଉଛନ୍। ଆଉ ଏତେ ରଡୁଛନ୍ ଯେ ନାଇଁ କହନ, ବହୁତ ଜୋର୍ସେ ରଡୁଛନ୍। ଆଉ ସମସ୍ତେ ଥିଲେ ବୋଲି ନା ମୁଇଁ ଭଏସ୍ ଓଭର୍ ବି ଦେଇ ଦେଇଛେଁ। ଆଉ ସେମାନଙ୍କର କଥାବାର୍ତ୍ତା ଶୁଭ୍ଲା। ତ ଚାଲୁନ୍ ଘରକେ ଯାଏସୁଁ। ଇହାଛିନି ଟାଇମ୍ ହେଲାନ 4:30 ବାଜଲା, ଆମେ ଘରକେ ପହଞ୍ଚିଲୁ। ଆଉ ବହୁତ ହାୱା ପବନ ମାରୁଛେ, ବର୍ଷା ତ ହଉଛେ ନା ସକାଲୁ, ତାମାନେ ବେଲା ତକ୍, ତାମାନେ ଫୁଟପାଥ୍ ହେନ୍ତା ପଡୁଥାଏନ। ଆଉ ଦେଖୁନ୍ କେତେ ଟିକାଟେ ଦେଇ ଦେଇଛନ୍, ଚନ୍ଦନ ଟିକା। ଆଉ ଯଦି ଗଙ୍ଗା ଭୁଜି ଖାଇଯିବ ନିକେଁ, ଚନ୍ଦନ ଟିକା ଆଉ ମାଲି ଦେଖିକରି ଜାନବ ଏଇଟା ଗଙ୍ଗା ଭୁଜି ବୋଲିକରି। ଯାହାକେ ବି ଦେଖବ ବାଟେ ଘାଟେ, ତ ଏନ୍ତା ସେଇଟା ଗୁଟେ ଚିହ୍ନା ତାର୍ ଥିସି। ଆଉ ଦେଖୁନ୍ ମୋର୍ ପୁତୁରାକେ ଦେଖୁନ୍, ଶୁଇଲେ ନ ଆସିକରି, ନିଦେ ହେଇଯିବା 6:30, 7 ବଜେ ତକ୍। ତ ଚାଲୁନ୍, ମୁଇଁ ବାରିଆଡ଼େ ରଖିଦେଇଛେଁ ଭାଜି ଶାଗ୍, ଶାଗ୍ ବହୁତ ଧରି ଆସ୍ଲି ତିନ୍ ଚାର୍ ପ୍ରକାର, ତ ସେଟା ବାରିଆଡ଼େ ରଖିଦେଇଛେଁ। ଭାବୁଛେଁ ନା ଧରି ଆମେ ଯାଏସିଁ ବୋଲିକରି। ଆଉ ମେଘଟେ ଉଠାଲାନ, ଫେର୍ ହାୱା ପବନ ମାରଲାନ, ପୁରା ଅନ୍ଧାର ହେଇକରି ବର୍ଷା ଆସ୍ଲାନ। ଆଉ ଚାଉଲ୍ ଲଗେଇଛେଁ, ମୁଁ ଭାତ ଟିକେ ଦେଖ୍ସି, ତାପରେ ଯାଇକି ଯିମି ଦେଖି। ଆସ୍ଲା କି ପାଏନ୍ ଫୁଟୁଥିଲା କିନି, ବର୍ଷା ହେଇଥିଲା ତ ନାନୀ ହେଟା ଚକେଲ୍ କଲେ, ଛତୁଆ ଚକେଲ୍ ଖାଇଲେ ଆଉ ମୁଇଁ ଇହାଛିନି ଚାଉଲ୍ ଲଗେଇଛେଁ। ଭାତ୍ ବହୁତ୍ ଟି ଅଛେ ବି ଦି। ଡେକ୍ଚି ଭାତ୍ ହେଇଯାଇଛେ। ମୁଇଁ ଯିମି ବୋଲି ନାଇଁ ଜାନିଥାଇ, ବାକି ହଠାତ୍ ଆମେ ବାହାରି କରି ଗଲୁ, ତ ହେଥିର୍ଲାଗି ଭାତ୍, ଦାଏଲ୍ ସବୁଟା ରହିଯାଇଛେ ଦି। ଦାଏଲ୍ ତରକାରୀ ଅଛି। ତ ଇଟା ଦେଖୁନ୍, ଭାତ୍ ବି ଫୁଟି ଆସ୍ଲାନ। ମୁଇଁ ଆସ୍ଲା କି ନାନୀ ଚକେଲ୍ କରୁଥିଲେ, ତ ଇଟା ଫେର୍ ଚାଉଲ୍ ଚୁଲା ଲଗେଇଦେଲି। ଆଉ ବାରି ଆଡ଼କେ ନେଇକରି ମୁଇଁ ଶାଗ୍କେ ଥୁଇ ଦେଇଥିଲି, ତ ଯେନ୍ ମେଘ୍ ଉଠାଲାନ ଯେ ନାଇଁ କହନ। ତ ଇଟା ଦେଖୁନ୍, ବାରି ଆଡ଼କେ ମୁଇଁ ପଲେଇ ଆଇଛେଁ। ଆଉ ଗୁଟେ ଘରକେ ଯାଇଥିଲୁ, ଆଉ ଗୁଟେ ଘରକେ ତାମାନେ, ତ ସେଟା ନାନୀ ଘରଟେ ହେବେ, ତ ସେନ୍କେ ଗଲାକେ ନାଇଁ କେଁ ଚାର୍ ପାଞ୍ଚ ପ୍ରକାର ଶାଗ୍ ଭରି ଦେଲେ। ଯା ତୁଲବୁ ଯା ରେ ମା ବୋଲିକି ଇଟା ଦେଖୁନ୍ ବ୍ୟାଗ୍ଟେ ବି ଦେଲେ ଆଉ ଶାଗ୍ ବି ଦେଲେ। ତ ଭାଜି ଶାଗ୍, ମୂଲା ଶାଗ୍, ଆଉ ଗୁଟେ ନୁନିଆ ଶାଗ୍, ଆଉ ଯେ ମେଥି ଶାଗ୍, ଚାର୍ ପାଞ୍ଚ ପ୍ରକାର ଆଉ ମୂଲା। ତ ହେନ୍ତା କରି ସେମାନେ ଗୁଟେ ବ୍ୟାଗ୍ର ସାମାନ୍ ଦେଲେ। ତ ବହୁତ୍ ରେ ପୁରା ମାନସନ୍, ବହୁତ୍ ଭଲ୍ ପାଏସନ୍ ବି, ସମସ୍ତେ ସଉକି କରସନ୍। ତ ଯେନେ ସଉକି କରୁଥିବେ, ଭଲ୍ ପାଉଥିବେ ନାଇଁ କେଁ, ସେନ୍କେ ହିଁ ଯିବାର୍ ଆସ୍ବାର୍ କଥା, ସତ୍ କଥା କହେବାର୍ ଗଲେ। ଆଉ ଦେଖୁନ୍, ଇଟା ଧରିକରି ଆନ୍ଲି କରି ତାମାନେ ଧରି ଆସ୍ଲି ଆଉ ଥୁଇଦେଲି ଘରେ। ଆଉ ଇଟା ଦେଖୁନ୍, ମୋର୍ ଖଟ୍ ପିନ୍ଧାର ଅବସ୍ଥା ଦେଖି ପାରୁଥିବେ କେନ୍ତା ହେଇଛେ ଯେ ତାର୍ ବ୍ୟବସ୍ଥା ନାଇଁ କଲେ ବି ନାଇଁ ହୁଏନ। ଆଉ ଛୁଆମାନେ ଇଟା ଶୁଇଥିଲେ ସମସ୍ତେ ପରେ, ଆଉ ସାନ୍ଟା ତ ଶୁଇଥିଲା, ଆମେ ଗଲୁ, ଖାଇ ଦେଇଥିଲା ନାଇଁ କେଁ ବାସି ପଖାଲ୍, 6:30 ବଜେ ଉଠିଥିଲା। ଆଉ ମୁଇଁ ତାହାକେ ଖୁଏଇଦେଲି ଆର୍ ଗଲି ଯେ ନିକେଁ, ସେ ପରେ ଆଉ ଭାତ୍ ନାଇଁ ଖାଇନ, ଖା ଖା ବୋଇଲେ ଯେ ନାଇଁ ଖାଇ ବୋଲୁଥାଏ। ଆଉ ଇଟା ଦେଖୁନ୍, ଲେଖା ପଢ଼ା କରି କରି ନାଇଁ କେଁ ସବୁ ରଖିକରି ଆଉ ଶୁଇକରି ଉଠିକରି ସେମାନେ ଖେଲି ଯାଇଛନ୍। ଆମେ ଆସ୍ଲାକେ ନାଇଁ ଥାଇ ଦୁଇ ଜଣ ଘରେ। ତ ଆସ୍ଲାକେ, ତାପରେ ଆସ୍ଲାକେ ଯେନ୍ତା ଖେଲିକରି ଆସ୍ଲେ ନି କେଁ, କାଣା ଆନିଛୁ ଯେ ଦେ ଆଗୋ ବୋଲଛନ୍। ତ ଯେନ୍‌କେ ଯିବ ନି କେଁ, କାଣା ଆନିଛୁ କେଁ ଦେ ବୋଲବେ। ଏଭେ ନି କେଁ ଅଡ଼ା କଷା ଗଲେ ବି ମୋର୍ ମାମା କାଣା ଦେଇଛେ କେଁ ଦେ ବୋଲଛନ୍ ଖାଲି। ତ ଇଟା ଦେଖୁନ୍, ଯାହା ଆନିଥିଲି ନି କେଁ ସେନ ଦେଇଥିଲି, ମିଠା ମୁଠି, କଦଲୀ କୁଦଲା ହେନ୍ତାଟା ଦେଇଥିଲେ, ତ ହେଟା ମାନେ ତାଙ୍କୁ ମୁଇଁ ଦେଇଦେଲି। ଆଉ ଇଟା ଦେଖୁନ୍, ମୁଇଁ ଚଉତା ଚୁତି କରି ପକଉଛେଁ। ତ ସିଆଡ଼େ ଭାତ୍ ତ ହେଇ ଆସ୍ଲାନ, ଫେର୍ ଯାଇକରି ଭାତ୍ ବୁତା ଗାଲିକି ରଖ୍ଲେ ଯାକି ତ ହେନ୍ତା ହେସି। ଆଉ ଏତେ ଶୀତ୍ କରୁଛେ ନାଇଁ କହନ, ବହୁତ୍ ଶୀତ୍ କରୁଛେ। ଆମେ ଆସ୍ଲୁ କିନି, ତ ବାଟେ ବି ଯେନ୍ ହାୱା ପବନ୍ ଗାଡ଼ିରେ ଆଏବ ଯିବ, ତ ନାଇଁ କହନ ଯେତେ ଶୀତ୍ କରୁଛେ ଯେ। ତ ଫେର୍ ବି ସେ ନାନୀ ଘରେ କହୁଥିଲେ କି ଚାହା ପାନି ଟିକେ ପିଇକରି ଯିବ ରେ, ଭାତ୍ ଖାଇଲ ଯେ କାଁ ହେଲା ବୋଲୁଥିଲେ। ଭାତ୍ ଆରୁ ଉଲା ଭାତ୍ ଖାଇଥିବ, ଆମିଲ୍ ଉମଲା ଖାଇଥିବ, ଆର୍ ଫେର୍ ଚାହା ପିଲାକେ ଭଲ୍ ନାଇଁ ଲାଗେ। ତ ମୁଇଁ ଚାହା ବନଉଛେଁ ଆଉ ପିଇ ପା କରି ଯିବ। ଏତେ ବେଲୁ କାଣା ଯାଉଛ ବଲାଙ୍ଗୀର୍‌କେ, ଇ ବଲାଙ୍ଗୀର୍‌କେ ବୋଲଛନ୍ ସେମାନେ। ବାକି ଆମେ ଯେତେବେଲେ ଯାଉଛୁଁ ନାଇଁ କେଁ ଇଠାନୁ, ବହୁତ୍ ରେ ଦୁରିଆ ଲାଗୁଛେ, 14 କିଲୋମିଟର୍, ଫେର୍ ବି ନାଇଁ କେଁ ମତେ ଟିକେ ଦୁରିଆ ଲାଗ୍ସି। ହେତେ ଥର୍ ଗଲିନ ଆସ୍ଲିନ, ଦୁଇ ତିନ୍ ଥର୍ ହେଲା ମୁଇଁ ଗଲିନ ଆସ୍ଲିନ। ମତେ ସମସ୍ତେ ଚିହ୍ନି ବି ଗଲେନ, ତାଙ୍କର୍ ଟୁକେଲ୍ ମାନେ ବି ସମସ୍ତେ ଚିହ୍ନି ଗଲେନ ଯାଇ ଆସିକରି। ତ ଏଇଟା ଦେଖୁନ୍, ଆଉ ଟିକେ ନାନୀ ଆନି ଦେଇଛନ୍ ମତେ ଖାଇବାର୍ କେ। ତ ଚାଲୁନ୍, ଆଜି ଭିଡ଼ିଓ ନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।